Welcome to my new vlog. ଆଜିର୍ ବ୍ଲଗ୍ ତମକେ ଦେଖାମି ରାୟପୁର ସହର ଛାତ୍ ଉପରରୁ, ଆଉ ଦେଖାମି ତମକେ ଗାଇସ୍, ଦେଖବ ଏବେ। ଆର୍ ଗାଇସ୍, ମୋର୍ ଟିକେ ପ୍ରୋବ୍ଲେମ୍ ଥିଲା, ଶରୀର ଟିକେ ଖରାପ ଥିଲା, ଆଉ ଟିକେ ବୁଖାର ଉଖାର ହେଇଯାଇଥିଲା, ହେଥିଲାଗି ବି ଟିକେ ବ୍ଲଗ୍ ନାଇଁ ଆନି ପାରଥି, ସରି, ହେଥିଲାଗି ମାଫି ମାଗୁଛେଁ। ଆଉ ତମକେ ଆଜି ଦେଖାମି ରାୟପୁରର ବ୍ଲଗ୍, ଦେଖବ ତମେ। ଦେଖ ଗାଇସ୍, କେନ୍ତା ଅଛେ ମସ୍ତ। ହେଟା କହେସନ୍ ଜହୁର ବଜାର କହେସନ୍ ହେଟାକେ। ଆର୍ ଇବାର ଦେଖେଇ ଦଉଛେ ତମକେ ମୁଇଁ। ଆର୍ ଦେଖେଇ ଦଉଛେ, ସେଠି ଦେଖିପାରୁଥିବ ବେଞ୍ଜାରୀ ମନ୍ଦିର। ଆଉ ଦେଖ ଗାଇସ୍, ବେଞ୍ଜାରୀ ମନ୍ଦିର ହେଟା। ଆଉ ତଲକେ ବି ଦେଖେଇ ଦଉଛେ ତମକେ ମୁଇଁ। ଆର୍ ଦେଖିପାରୁଥିବ, ଏ ବେଞ୍ଜାରୀ ସେ ପାଖେ ଆଗେ ଗୋଲ ବଜାର ଅଛେ। ଆଉ ଦେଖ, ଆର୍ ରାୟପୁର ସହର ତମକେ ଦେଖେଇ ଦଉଛେ। ଦେଖ, ଇ ବେଞ୍ଜାରୀ ଛକ୍ ପାଖେ କେନ୍ତା ଟ୍ରାଫିକ୍ ବି ଚାଲିଛେ। ଆଉ ଦେଖିପାରୁଥିବ କେନ୍ତା ଟ୍ରାଫିକ୍ ଚାଲିଛେ ଗାଇସ୍। ଦେଖ ଏଟା। ଆର୍ ଇବାର ବି ଦେଖେଇ ଦଉଛେ ମୁଇଁ ତମକେ ମୁଇଁ। ଆର୍ ସେଇଟା ଦିଖୁଛେ, ସେଇଟା ରବି ଭବନ କହେସନ୍ ସେଇଟାକେ। ଆଉ ଦେଖ, ଏବେ ମୁଇଁ ଉପର ଚଢ଼ବି ଆର୍ ତମକେ ବ୍ଲଗ୍ ଦେଖାମି ଗାଇସ୍। ଆର୍ ଉପରରୁ ଟିକେ ଦେଖାଇଦେମି। ଦେଖ କେତେ ମସ୍ତ ଅଛେ। ଗାଇସ୍, ଆଜିର୍ ବ୍ଲଗ୍ ଖାଲି ରାୟପୁରର ଖାଲି ଛାତ୍ ଉପରରୁ ଖାଲି ଦେଖାବାଟେ ନା, ଦେଖ ଖାଲି, ଏଟା ଦେଖୁଛେ ଖାଲି। ଏଟା ଅଛି ଖାଲି ରାୟପୁର ସେ ଛାତ୍ ଉପରରୁ ଆଜିର୍ ବ୍ଲଗ୍ ଏକା ଦେଖାମି ମୁଇଁ। ଦେଖିପାରୁଥିବ, କେତେ ମସ୍ତ ଅଛି ରାୟପୁର ସହର। ଦେଖ, ଆର୍ ସେଇଟା ଦିଖୁଛେ ବେଞ୍ଜାରୀ ମନ୍ଦିର ପାଖେ ଗୋଲ ବଜାର ବି ଅଛି। ଦେଖିପାରୁଥିବ, କେତେ ମସ୍ତ ଅଛି। ଇବାର ଯିବ ତ ଇଆଡ଼େ ସରଦା ଛକ୍ ପଡ଼ବା, ରବି ଭବନ ଅଛି ଏପଟେ। ଦେଖ, କେତେ ମସ୍ତ ଅଛି। ଗାଇସ୍, ଆଜିର୍ ବ୍ଲଗ୍ ଦେଖଲ ରାୟପୁର ସହର। ଆଉ ନେକ୍ସଟ ବ୍ଲଗ୍ରେ ମିଲମୁ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଟିକେ କରିଦେବ। ଆଉ ନେକ୍ସଟ ବ୍ଲଗ୍ରେ ମିଲମୁ ଗାଇସ୍, ବାଏ। Yeah.